ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଇଟା ଦେଖୁନ୍, ଲାଗିଛେ ଗାଡ଼ି ଆମର୍ ଘରେ। ତ ଆପଣମାନେ ଭାବୁଥିବେ ଇଟା କାଏଁଥିର୍ ଗାଡ଼ି ମାନେ ଖାଡ଼ା ହେଇଛେ କହିକିରି। ତ ଇଟା ବରଷ ଗୁଟେର କମାନିର ଆଏ, ଯେନ୍ଟା କି ଧାନ୍ ନଉଛନ୍। ଆଉ ଇଟା ଗୁରୁବାର ଥିଲା ବେଲେ ସେଥିର୍ଲାଗି ନି ଦେଲୁ ହେଦିନ। ଇଟା ଶୁକ୍ରବାର ଦିନର ଭିଡିଓ ଏ। ତ ଶୁକ୍ରବାର ଦିନ ଇଟା ସକାଲୁ ଇଟା ଗାଡ଼ି ଲାଗିଗଲା ନେବାର୍ ଲାଗି। ଆଉ ବିକ୍ରି କରିଦେଲେ ଭଲ୍ ଏ ଧାନ୍ଟା କାଁଜେ। ଦେଖୁନ୍, ଖାଏବାର୍ ଲାଗି ଯେତ୍କି ରଖୁଛୁଁ, ବାକିଟାକେ ଆମେ ବିକ୍ରି କରିଦଉଛୁଁ। ଫେର୍ ଇଆଡ଼େ ମେସିନ୍ ଆଏଲାନ ଆମର୍, ଥ୍ରେସର୍ ମେସିନ୍। ଦେଖୁନ୍ ଇଟା, ତ ଇଟା ବି ଧାନ୍ ବୁହା ବୁହି ଚାଲିଛେ। ଇଆଡ଼େ ଗାଡ଼ି ପଲାଲା ତାଙ୍କର୍ ଲୋଡ୍ କରିକିରି, ତାରପରେ ଇଆଡ଼େ ଆମର୍ ବାକି ଧାନ୍ ସବୁ ଥିଲାନ। ଏତ୍କି ନ ଅଛେ, ଇନୁ ଧାନ୍ ଧୁନା ସବୁ ବନ୍ଦ। ତ ଇଟା କରି ଲାଗୁଛୁଁ ଘରର୍ ନ, ଜଣେକେ ଇଟା କହିଥିଲୁ। ତ ଇଟା ବାପା, ମୁଇଁ, ବାବୁ ଛୁଆ ଏକରା ସଭେ ନ କରି ଲାଗୁଛୁଁ। ଏଇଟା ବହୁଛୁଁ। ଆମେ ବାହାରେ ଯେହେତୁ ଧାନ୍ ରଖିଛୁଁ, ଏଥିଲାଗି ଗାଏ ଗୋରୁ ଛେଲ୍ ସବୁ ଖାଇ ଖୁଆ କରି ସବୁ ଖରାପ କରିଦଉଥିଲେ। ଏଇଟା ଆମେ ଘରର୍ ଖାଇବାର୍ ଚାଉଲ୍ କର୍ମୁ, ମାନେ ଘରେ ରଖ୍ମୁ ବେଲେ ହେଥିଲାଗି ଗୁଢ଼ି ମାଏଟ୍ ହେଇଯିବା ହେଲେ ବେକାର୍ ଏ। ଗଲା ବର୍ଷର ଚାଉଲ୍ ପୁରା ଗୁଟେ ବି ପଥର କି ଗୁଢ଼ି ମାନେ କିଛି ନି ବାହାରି, ବହୁତ ହି ବଢ଼ିଆ। ପଥର ପୁଥରା ଯଦି ବାହାରି ଯାଇଛେ, ଗୁଢ଼ି ପଥର ଯେନ୍ଟା ବି, ତ ଚାବି ହେଲା ମାନେ କହୁଥିନି ଟେନସନ୍, ବାବୁ ବି, ଆଜ୍ଞା ବି। ତ ହେଥିଲାଗି ସଫା ଥି ରଖିଥିଲେ ଭଲ୍ ଏ କହିକିରି ଇଟା କରୁଥିଲୁ। ଆଉ ତଲର୍ ଧାନ୍ ମାନେ ଫେର୍ ଦେଇଦେମୁ, ହେଟା ବିକିଦେମୁ, ଯାହା ହେବା। ଯେନ୍ ବସ୍ତା ଥି, ବସ୍ତା ସରି, ଯେନ୍ ପଲିଥିନ୍ ଯେନ୍ ଦଶା ହେଇଛି, ତିରପାଲ୍ କି କାଁ କସନ୍ ଯେ, ସେଥି ଯେତ୍କି ପଡ଼ିଥିବା ଆଉ ଗୁଢ଼ି ମାଏଟ୍ ଯେନ୍ ହେଇଥିବାଟାକେ, ସେଟା ବି ସବୁ ବିକିଦେମୁ, ଯେନ୍ ତଲେ ରହିଯାଇଥିବାଟାକେ, ଦୁଇ ବସ୍ତା କେତେ ହେବା, ଆମରଟା ତ ଦେଇ ସାରିଦେଲୁ। ହାଇ ଫ୍ରେଣ୍ଡସ୍, ଇଟା ଫେର୍ ଟାଇମ୍ ହେଇଗଲାନ, ଦେଖୁନ୍, 2 ବାଜଲାନ। ତ ଧାନ୍ ବୁହା ବୁହି ଆଜ୍ ଥିଲା, ସବୁ ଧାନ୍ ଧୁନା ସାରଲୁ। ଆଜ୍ ସବୁନୁ ସରଲା, ସବୁ ଧାନ୍ ଯେତ୍କି ଥିଲା ଆମର୍। ଆଉ ଧାନ୍ ବି ନେଲେ, ବିକ୍ରି କରବାର୍ ଲାଗି ଦେଇଦେଲୁ, ଆଉ ଅଧା ଫେର୍ ଖାଇବାର୍ ଲାଗି ବି ରଖିଛୁଁ। ତ ସମସ୍ତେ ଏଇଠି ଆଉ ନନି ଛୁଆ ଆଉ ଆଜ୍ଞା କରି ଯାଇଛନ୍ ତାଙ୍କର୍ କାମରେ। କିଛି କାମଟେ ଅଛେ, ସମ୍ବଲପୁର ଯାଇଛନ୍ ବୋଧେ। ଆଉ ସବୁ ଧାନ୍ ଧୁନା କୁଦା ନୁର୍ଦା କରି କରି ସବୁ ସାରଲୁ। ଛୁଆମାନେ ବି କରି ଲାଗଲେ, ଆଉ ହେଟା ସେନୁ ବାହାରଲେ, ତାପରେ ବାହାରଲେ କେତେ, 12 ବଜେ ବାହାରଲେ। ଆଉ ଏଟା ମୁଇଁ 2 ବଜେ ଗଦା ବୁଡ଼ା ଏଖେନ୍ କରି କୁରା କରି ସାରଲି, ଏଇଟା ଗାଧି ପକାଲିନ। ଆଉ ଆପଣମାନେ ତ ଦେଖିଲେନ ଧାନ୍ ଧୁନା ଲାଗି କେତେ ଦୌଡ଼ା ଧିପା କହୁଥିନି। ତ ସବୁ ସରଲା କହୁନ୍। ବଛର ଗୁଟେର ଯେତ୍କି ଧାନ୍ କମାନି, ଯେତ୍କି, କେତେ ଖର୍ଚ୍ଚା ହେଲା, କେତେ ବାହାରଲା, ହେଟା ସବୁ ପଛେକା ହିସାବ କରାହେବା, ଲେକିନ୍ ଧାନ୍ ଚାଷରେ ବିଲକୁଲ ନି ପୁଷାବାର୍। ଆଉ ଲେବର ଲଗାବେ, ସବୁ କରବେ, ହେଲେ କାଣା ପୁଷାବା କହୁନ୍? ନିଜେ ଯେନ୍ ମାନେ ଟିକେ ଖଟୁଛନ୍, ସେମାନକେ କିଛି ପୁଷାବା, ଆମକେ ମାନକେ ବିଲକୁଲ ନି ପୁଷାବାର୍ ଧାନ୍ର। ତ ହେଟା ହେଲେ ବି ମା ଆଉ କହୁଥିଲେ, ମୋର୍ ଶାଶୁ, କାଁ କରବ, ଧାନ୍ ଟିକେ ଥିଲେ ସବୁନୁ ଭଲ୍ ଲାଗ୍ସି ଘରେ। ଧାନ୍ ଧୁନା ଟିକେ ରହେବାର୍ କଥା। ପୁରୁଷଟେ ଯେନ୍ତା ବାନ୍ଧିଥିଲେ ଅଛି ଲେଖେ ଲାଗ୍ସି। ଟଙ୍କା ପଇସା ସୁନା ରୂପା କିଛି ନୁହେଁ। ସୁନା ରୂପାଟା ହୁଏ ତ ଚଲବା, ଲେକିନ୍ ଟଙ୍କା ରଖବି କହିଲେ ଛୁଛାଏ ନି ହୁଏ। ଆଉ କେତେ ଘିନିକିରି ଖାଇବେ? ଆଉ ଘରର୍ଟା ଥିଲେ ଟିକେ ପକେଇ ଉଡ଼େଇକିରି କୁନୁଆ ପତର୍ ଯେତେ ଆଇଲେ ବି ଚଲିଯିସି। ତ ସେଟା କହୁଥିଲେ। ତ ଯାହା ବି ହଉ, ସରଲା। ଆଉ ଧାନ୍ ବୁତା କହୁଥିନି କେତେ ଇଏ ଲାଗ୍ସି, ଯେନ୍ ଯେନ୍ ମାନେ ଚାଷ୍ କରୁଛନ୍ ସେ ଜାନିପାରବେ କେତେ ମାନେ ପରିଶାନ ଲାଗ୍ସି ଯେ। କହିଦେସୁଁ, ଧାନ୍ଟା ବି ସୋଜ୍ ନି ହେବାର୍। ଦେଖୁନ୍, ଘଣ୍ଟା ଘୁଣ୍ଟି କରବେ, ତାକେ ଫେର୍ ସିଝାବେ ବେଲେ କମ୍ କଥା ଏ କେଁ? ଚାଉଲ୍ କରବାର୍ଟା କେ ଆଉ ତାର୍ ପରେ ଖାଇବେ। ଆଉ ଏଖେନ୍ ଟଙ୍କିଆ ଚାଉଲ୍ ଯେନ୍ ମିଲୁଛେ, ସେଟା ମିଲ୍ ଧାନ୍ରଟା, ସେଟା ଧାନ୍କେ ମିଲ୍ ମାନେ, ସରି, ମିଲ୍କେ ଯେନ୍ ପଠାସନ୍ ଧାନ୍, ଆଉ ସେନୁ ଯେନ୍ ଚାଉଲ୍ ଆନସନ୍, ସେଟା ବି ମାନେ ଦୁଇ ଭାଗା ଭଲ୍ ନି ଲାଗେ କହେସନ୍। ତ ଏଖେନ୍ ଚଲୁଛେ, ହେନ୍ତା କିଛି ନି। ବାକି ଆମର୍ଟା ଆମେ ଘରେ ନ ଚାଉଲ୍ କରସୁଁ ବରଷ୍ ଗୁଟେର। ଆଉ ତ ସେଟା କହେବାର୍ ଲାଗି ଚାହୁଁଥିଲି। ଆଉ ଖାନା ପିନା ନିହା ହୁଏ ତ, ମୁଇଁ ବି ଖାନା ପିନା କରି ପକାବି ଏଖେନ୍। ଗଧା ବୁଡ଼ା ତ ସରିଛେ, ମା ଆଉ ଖାଇଲେନ, ବାପା ନିହା ଖାନ୍। ଆଉ ଛୁଆମାନେ ଆଜ୍ଞା, ବାବୁ ଛୁଆ ବି ନନି ଛୁଆ ଦୁଇଟା ପଲେଇଛନ୍, ତାମାନେ ସମ୍ବଲପୁର ଯାଇଛନ୍ କହିଲି ତ ଆପଣମାନକେ। ତ ଦେଖମା ଆଜି ବ୍ଲଗ୍ଟା, ଆଉ ଯଦି ହେବା ବେଲେ ମୁଇଁ କଣ୍ଟିନ୍ୟୁ କରବି, ନେଲେ ଏତ୍କିରେ ଏଣ୍ଡ କର୍ମା। ଆଉ କାଣା କହେବି ବେଶୀ? ତ ଠିକ୍ ଅଛେ, ଆପଣମାନେ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡିଓଟା। ତ ଇନେ ଦେଖୁନ୍, ମା ଆଉ ମୁଇଁ ଇଟା ବସିଥିଲୁ, କଥା ହଉଥିଲୁ ଇଟା ମା ଆଉ ସଙ୍ଗେ। ଛୁଆମାନେ ବି ତ ନିନ, ସୁନସାନ ଏ, ଖାଲି ଏ। ସେ ଝି ଆଏସନ୍ ସେ ନନି ଛୁଆକେ ନେଇକିରି, ତ ସେନେ ବି ଟିକେ ଟାଇମ୍ ପାସ୍ ହେଇଯିସି କହୁନ୍। ତ ଇନେ ବସିଛେଁ ମୁଇଁ, ଆଉ ମୁଇଁ ଇଟା ଖାନା ଖାଇ ପକାଲିନ। ବାପା ଆଉ ଏଖେନ୍ ଗାଧେଇକିରି ଇଟା ଆସୁଛନ୍ ତାପନେ, ତ ହେଟା କଥା ହଉଥିଲୁ କି ଧାନଟା ସରିଗଲା, ଯାହା ବି ହଉ ଟିକେ ରିଲାକ୍ସ ଲାଗଲା ଆଜକା, ବୁତା କାମର ଉସ୍ତାର ମିଲିଗଲା ଆଜକା କହିକିରି ହେଟା କଥା ହଉଥିଲୁ ମା ସାଙ୍ଗେ। ଆଉ ମା କହୁଥିଲେ କି ଯେ ହଁ, ବରଷ ଗୁଟେର ଇଟା ମାନେ ଛେଦ୍ ହେଲା, ସରଲା। ବୁଢ଼ୀ ବୁଢ଼ା ଲୋକ୍ ତ ଆଉ କାଣା ତାଙ୍କର୍ କଥା କାଏଁ, ସେଟା ଖାଲି ସବୁଟା ବଚରକ ବଚରକ କରୁଥିସନ୍। ତାଙ୍କର୍ ହିସାବ୍ ଗୁଟେ ବହୁତ ହେ, ବୁଢ଼ୀ ବୁଢ଼ା ମାନଙ୍କର୍ ହିସାବ୍ କିତାବ୍ କୁହେରେ, ଏନ୍ତା ସେନ୍ତା, ଇଟା ବଛର ହେଇଗଲା, ସେଟା କାଣା ହେଲା, ଏନ୍ତା। ତ ବାପା ଇନେ ଆଇଲେ, ତାଙ୍କେ ପଖାଲ୍ ବାଢ଼ି ଦଉଛେଁ ମୁଇଁ। ଆଉ ଇନେ ପଖାଲ୍ ତାଙ୍କର୍ ଲାଗି ଅଛେ, ତ ପଖାଲ୍ ଦେଇଦେସି କହେଲି। ତାପରେ ପାଏନ୍ ଦେବାରେ ଯେନ୍ କିଲା ଗୁହା ଯେ କହୁନ୍ତୁନି, ଶାଗ୍ ପତର୍ ଆମର୍ ଜଗେଇଛୁଁ ସିଆଡ଼େ, ତ ପାଏନ୍ ଦଉଛୁଁ। ସବୁ ପାଇପ୍ ମାନେ ଫାଟି ଯାଉଛେ ବେଲେ ହେଟା କିଲଉଛୁଁ, କାଏଁ କହେବେ। ତ ବାପା ସେନେ ବାନ୍ଧୁଛନ୍ କହୁଁ, ତ ମୁଇଁ ଇଆଡ଼େ ରନ୍ଧନ୍ ପାଏନ୍ ବସେଇ ଦେଲିନ। ଟାଇମ୍ ହେଇଗଲାନ ଏଖେନ୍, ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଇସି, ଏଖେନ୍ର 5 ବଜଲାନ। ତ ମୁଇଁ ଇନେ ରନ୍ଧନ୍ ପାଏନ୍ ଦେଖୁନ୍ ବସେଇ ଦେଲିନ। ଆଉ ଛୁଆମାନେ ବି ଆସବେ ଟିକେ ଡେରି ଥି ବେଲେ, ହେଥିଲାଗି ରନ୍ଧାବଢ଼ା କରିଦେଇଥିଲେ ସବୁନୁ ନିଜେକେ, ସବୁନୁ ସୁବିଧା ଏ। ଆଉ ଆସବେ କି ତାମାନେ ଫିର୍ କେନେ ରନ୍ଧାବଢ଼ା କରବେ ସବୁବେଲେ, ଛୁଆମାନକେ ବି ରାନ୍ଧ ରାନ୍ଧ କହିଲେ ବି ଠିକ୍ ନୁହେଁ। ଆଜ୍ ମୁଡ଼େ ମୋର୍ କଲର୍ କରବାର୍ ଥିଲା ତ ନି କରି, ଧାନ୍ ଧୁନା ବୋହିକିରି ପୁରା ବାଲ୍ ସବୁ ଖରାପ ହେଇଯାଇଛେ ଦେଖୁନ୍, ଧିତ୍ରି ମୁଡ଼ି ଲେଖି। ଆଉ କାଣା କହେବି? ହଁ, ଆଉ କାଣା କହେବି କହୁଥିଲି, ଆଜିର୍ ଭିଡ଼ିଓଟା ମୁଇଁ ଆଜ୍ ନ ଅପଲୋଡ଼ କରବି ଭାବୁଛେଁ, ଲେକିନ୍ ଗୁରୁବାରଟା ଆଜ୍ ନ ଅପଲୋଡ଼ କରବି, ଆଉ ଇ ଭିଡ଼ିଓଟା ମୁଇଁ ଦେବି ଶନିବାର ଦିନ। ତ ଆପଣମାନେ ଭିଡ଼ିଓଟା ହେନ୍ତା ହିନ କଣ୍ଟିନ୍ୟୁ କରବେ ଦେଖୁନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ହେଲେ ପ୍ଲିଜ୍ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଚାଲ ଫିର୍ ମୁଇଁ ଦେଖଉଛେଁ, ପାଇପ୍ ମାନେ କେନ୍ତା ଫାଟି ଯାଇଛେ ସବୁ, ବାପା ଆଉ ଇଟା ବନେଇ ବନେଇକିରି ଦଉଛନ୍ ନ। ଆଉ ଦୁଆର ପୁରା ଭିଜି ଗଲାନ। ଦେଖୁନ୍, ଏଇଟା ସବୁ ପାଏନ୍ ପୁରା ଦୁଆରଟା। କାହିଁ ଦୂର ହେଇଗଲା, ସବୁ ଭିଜିଗଲା। ତ ଏନ୍ତା ପାଏନ୍ ଦିଆ ଦୁଇ ଚାଲିଛେ କହୁଁ। କିଲା ଭଗା କେତେ ରକମ୍। ଦେଖ, ଏଇଦି କୁକୁଡ଼ା, ସବୁ କୁକୁଡ଼ା ମରି ମରି ସରିଗଲେ ଯେତ୍କି ଥିଲେ। ଆଉ ଦୁଇଟା କେତେ ଖାଲି ବଞ୍ଚିଛନ୍ କୁକୁଡ଼ା, ତ ସବୁ ମରିଗଲେ। ଆଉ ଏଇଟା ଦେଖୁନ୍, ଏନେ ଟମାଟର ଖଟା ଟିକେ ବନେଇ ଦଉଛେ, ଆଲୁ ଭଜା। ଏଇଟା ଟମାଟର ଖଟାଟା କାଟିଛେଁ ଟମାଟରଟାକେ, ଆଲୁ ଆଉ ଝୁନଗାକେ ଭାଜି ଦେଇଛେଁ, ଏଥି ଦେଇ ଦେଇଛେଁ ମୁଇଁ ବାଇଗଣ ଗୁଟେ ବି। ତ ବହୁତ ବଢ଼ିଆ ଲାଗ୍ସି ଏନ୍ତା ଭଜା ଭାଜଲେ। ଆଉ ଟିକେ ପୁରା ଟମାଟରଟା ଟିକେ ଚୁପଚୁପିଆ ବନେଇଦେବି, ମାନେ ଲଟପଟିଆ ପୁରା ଚଟନି ଲେଖି ହେଲେ ଭଲ୍ ଲାଗ୍ସି। ତ ରାତିର୍ ଖାନା ଏତ୍କି ଥିବା, ଆଉ କାଣା ବେଶୀ ବନାବାର୍ ନିନ। ଆଉ ଇଆଡ଼େ ଦେଖୁନ୍, ବାସନ କୁସନ ସବୁ ପଡ଼ିଛେନ, ସବୁ ଇ ଥାକ୍ ମାନକେ ବି ରଖବାର୍ ଅଛେ, ଇଟା ସବୁ ଚଉତା ଚଉତି କରବି। ଆଉ ଛୁଆମାନେ ବି ନି ଆସନ୍, ତାଙ୍କେ 8-9 ବଜି ଯିବା ଲେଖେ ଲାଗୁଛେ ଆସବାର୍କେ। ଆଉ ତାରପରେ ମୁଇଁ ଦେଖିବି, ଇଟା ରାସର୍ତା ସବୁ ପାଇଯିସି କାମ୍ କରବାର୍କେ, ଇଟା ସେଟା କରି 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 ଆଉ ସେନୁ ଶୁଇ ହେବା। ଥଣ୍ଡା ଲାଗି ତ ପାଏନ୍ ହାତ୍ ହେବା ଲାଗି ବି ବହୁତ କଡ଼ା ଲାଗୁଛେ। ତ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା। ତ ଖାନା ପିନା ହେବା ଫିର୍ ରାତି। ଆଉ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକି କହେବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ନେକ୍ସଟ ଭିଡ଼ିଓରେ ଫିର୍ ଦେଖମା। ଆଉ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।